ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲରେ ଥିବେ। ତ ଚାଲୁନ୍, ଆଜିର ଭ୍ଲଗ୍‌କେ ଷ୍ଟାର୍ଟ କର୍ମା। ତ ଇଟା ଦେଖୁନ୍, ସକାଳୁ ସକାଳୁ ବାବୁ ଯାଉଛେ ଖେଳବାର୍ ଲାଗି। ତ ତାର୍ ନିଦ ସକାଳୁ ସକାଳୁ ଭାଙ୍ଗି ଯାଏସି ଆଉ ଇନେ ଖେଳବାର୍ ଲାଗି ଯାଏସି। ତ ଦେଖ, ବାବୁ କାଣା ଗୁଟେ ମାଡ଼ି ଦେଇଛେ ଗୁଡ଼େ। ତ କାଣା ଯଦି ମାରଲେ ସେ ଗୁଡ଼େ ଆଉ ନାଇଁ ଚାଲେନ, କିଛି ବି ମାଡୁ ସେ। ଭିଡ଼ିଓ ଯଦି ଟିକେ ବି ଭଲ୍ ଲାଗ୍ବା ବୋଲେ ଲାଇକ୍ ଟେ କରବେ ଆଉ ସବସ୍କ୍ରାଇବ୍ ଟେ କରବେ ଆଉ ସାଙ୍ଗସାଥି ମାନଙ୍କ ସହିତ ସେୟାର କରିନେବେ। ହଁ, ଏଇଟା ମୋର୍ ସ୍ୱାମୀ ଶୁଇଛନ୍ ଆରୁ ମୋବାଇଲ୍ ଦେଖୁଛନ୍। ସବୁବେଳେ ଖାଲି ମୋବାଇଲ୍ ଦେଖସନ୍, କିଛି କାମ୍ ଧନ୍ଦା ନାଇଁ କରନ୍। ଆଉ ଏଇଠନେ ଆମର୍ ବାବୁ ଦେଖ ଶୁଇଛେ। ହେଦେ ଉଠି ପଡୁଛେ। ଶୋଇ ପଡ଼ବ, ଶୋଇ ପଡ଼। ଏ ବାବୁ, ଏ ବାବୁ। ଟିକେ କୁହ ଗୋ ମୋର୍ ବିଷୟରେ କିଛି। ମୋର୍ ବିଷୟରେ କାଣା ଟିକେ କୁହ କହିଲି ଯେ କିଛି ନାଇଁ କହୁଥାଇ। ତ ଦେଖ, ସ୍ତ୍ରୀ ମାନଙ୍କର ପ୍ରଶଂସା କିଏ କରସି? କେହି ତ ନାଇଁ କରନ୍। ଆରୁ ମୋର୍ ସ୍ୱାମୀ କାଣା, କାହାରିର୍ ସ୍ୱାମୀ ନାଇଁ କରନ୍ ସ୍ତ୍ରୀ ମାନକୁ ପ୍ରଶଂସା। ତ ଦେଖ, କିଛି ବି ନାଇଁ କହବାର୍, କୁହ କୁହ ବୋଲଛେ, ନାଇଁ କହବାର୍। ଦେଖ, ଇଟା ମୋର୍ ଝିଅ ଗୁଟେ, ଇଟା ମୋର୍ ପୁଅ, ଇଟା ତାଙ୍କର୍ ନାତି, କିନ୍ତୁ ଚକୋଲେଟ୍ ଟେ ନାଇଁ ଦେବାର୍। ଚିହ୍ନିଥ ଇମାନଙ୍କୁ, ଚିହ୍ନିଥ, ଚିହ୍ନିଥ, ଚିହ୍ନିଥ। ଏ ପୁଅ, ଇଆଡ଼େ ଦେଖ ତ। ବାବୁ। ଦେଖ ରେ, ଦେଖ ତୋର ମା। ହଁ, ଏଟା ଧରିକି ପଳେଆ, ଏଟା ମାହାଳିଆ ଦେବେ, ପଳେଆ, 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 ପଳେଆ। ଧରିକି ପଳେଆ। ଏଟା ଖାଇବା ବାଲା ମାହାଳିଆ ଦେଇଦେମି ତମର ପୁଅକେ। ହାଦି। ଦେଖ, ଏଇଟା ମୋର୍ ପୁଅ ନଳି ଖାଉଛେ। ହାଦେ ଆମର ବାବୁ। ଟାଟା କରିଦେ ପୁଅ, ଟାଟା କରିଦେ। ଟାଟା କରିଦେ। ଉମ୍ମାଟେ ଦେ, ଉମ୍ମାଟେ। ବୋଲେ। ଆଗରୁ ତ ଆଇ ସାରିଲା ନା। ଯେ କାଣା ତମେ କାଣା ଶୁଇକିନା ଉଠ ବୋଇଲେ ଭାଇ? ହଁ? ଚାଲୁନ୍, ଭିଡ଼ିଓକେ ଇନୁ ଏଣ୍ଡ କର୍ମା। ଆଉ ଦେଖା ହେମା ନେକ୍ସଟ ଭିଡ଼ିଓରେ। ନମସ୍କାର।